ହାଇ ୟୁଟ୍ୟୁବ୍ ଫ୍ୟାମିଲି, ଆଜି ଆମେ ବନାମା ମାଂସ କଷା। ତେଲ୍ ଦେଲିନ, ପିଆଜ ବି ଦେଲିନ। ଦେଖୁନ୍, ଲାଲ୍ କରି ଭାଜି ଦେମା ଏବେ। ଦେଖୁନ୍, ପିଆଜ ଲାଲ୍ ହେଇଗଲାନ। ଏବେ ଆମେ ଦେମା ଚିକେନ୍। ଚିକେନ୍‌କେ ଦେଇଦେମା, ଭଲ୍ କରି ସବୁ ମିଶେଇ ଦେମା। ପିଆଜ ଭଜା ହେଇଛେ ଯେନ୍, ଚିକେନ୍‌କେ ଭଲ୍ କରି ଭାଜବେ। ଚିକେନ୍ ଥି ପାଏନ୍ ବାହାରସି। ସ୍ୱାଦ ଅନୁସାରେ ନୁନ୍ ଦେବେ, ବେଶୀ କିଛି ନାଇଁ ଲଗେ। ଦେଖୁନ୍, ନୁନ୍ ଦେଲିନ। ଭଲ୍ କରି ମିଶେଇକରି ଘାଣ୍ଟି ଦେମା। ଘାଣ୍ଟି ଦେଲା ପରେ ଢାପି ଦେମା। ମଝି ମଝିରେ ଘାଣ୍ଟୁଥିମା ବି, ନହେଲେ ପୁଡ଼ିଯିବା। ଦେଖୁନ୍, ମୁଇଁ ଆଗରୁ ମସଲା ବାଟିକିନା ରଖିଛେଁ। ମସଲା ଥି ହଲ୍ଦି, ମିର୍ଚା ଗୁଣ୍ଡ ମିଶେଇ ଦେଇଛେଁ। ମସଲା ବାଟ୍ଲା ବେଲେ ଅଦା ବାଟିଛେଁ, ଲେସୁନ୍ ବାଟିଛେଁ, ମିକ୍ସ କରିଦଉଛେଁ ସବୁ। ଦେଖୁନ୍, ତାପରେ ଚିକେନ୍ ଥି ରୁକ୍ମା। ରୁକି ସାରଲା ପରେ ଭଲ୍ କରି ଘାଣ୍ଟି ଦେମା, ଯେନ୍ତାକି ସବୁଆଡ଼େ ଲାଗ୍ବା। କମ୍ ଯଦି ନୁନ୍ ଦେଇଥିବେ ବେଲେ ତାର୍ ଉପରେ ଆର୍ ଟିକେ ଦେବେ, ଲାଗ୍ବା। ଦେଖୁନ୍, ରେଡି ହେଇଗଲା ଆମର୍ ଚିକେନ୍ କଷା। ଭିଡିଓଟା ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। ଏନ୍ତା ବନେଇ କରି ଦିନେ ଖାଇବେ, ଦେଖିବେ କେନ୍ତା ଭଲ୍ ଲାଗ୍ସି। ଭଲ୍ ନାଇଁ ଲାଗଲେ କହେବେ, ବାକି କରି ଜାନବାର୍ ଅଛେ।